ଯିବାକେ ପଡବା। କେନ୍ତା ବତରା ଯିବା? ଏ ନବରଙ୍ଗିଆ ନଟବର, ହେ ମୁଇଁ ତ ଘନ କାଲି ଗାରେ ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଆରେ ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ହେତା ମୋର ପିଲା, ଆରେ ଯଶୋଦା ବୋଲୁଛେ କୃଷ୍ଣ ମୋର ପିଲା। ହେଲେ ଏଇ କୃଷ୍ଣ କାର୍ ଲାଗି ଜନ୍ମ ହେଇଛନ୍? ଆରେ ଦେବକୀ ବୋଲୁଛେ ମୋର ପିଲା, ଆରେ ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ କାର୍ ଲାଗି ଜନ୍ମ? ହେଲେ ମୁଇଁ ରାଧାର ଶିଙ୍ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ଇନ୍ଦେ କାଣା ହେଇଥିଲା? ଆହା, ପ୍ରଭାତ ତୀର୍ଥରେ ଦେବକୀ ବଏଲା, ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲାକେ ରେ କେ ନେବ ମୋର ଠାନୁ। ପ୍ରଭାତ ତୀର୍ଥରେ ଦେବକୀ ବଏଲା, ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲାକେ ରେ କେ ନେବ ମୋର ଠାନୁ। ଆରେ ଠିକ୍ ସମିଆକେ ନାରଦ ଆଇଲେ, ଠିକ୍ ସମିଆକେ ନାରଦ ଆଇଲେ, ଠିକ୍ ସମିଆକେ ନାରଦ ଆଇଲେ। ଏ ସେ ତ ବଡ଼ ଛଡ଼ି ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମଜୁର ଚୁଲି ଗାରେ ନବରଙ୍ଗିଆ ନଟବର। ଦିନଟେ କାଣା ହେଇଥିଲା? ପ୍ରଭାତ ନଦୀ, ସେ ପ୍ରଭାତ ନଦୀକେ ଗୁଟେ ତୀର୍ଥ କରାଗଲା। ବାବୁରେ, ଏଇ ଜାଗାରେ ବି ଅଛୁ ବୋଲେ, ଇନେ ଯଜ୍ଞ ଆରମ୍ଭ କଲେ ଏଇ ଜାଗାରେ ଗୁଟେ ତୀର୍ଥସ୍ଥଳୀ ହେଇଯିବା। ତେଣୁକରି ସେ ପ୍ରଭାତ ନଦୀକେ ଯେତେବେଲେ ତୀର୍ଥସ୍ଥଳୀ କରିଦେଲେ, ପ୍ରଭାତ ତୀର୍ଥ କରିଦେଲେ, ସେଇ ଜାଗାରେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେନ୍ତା ତମେ ଆମେ ଯେନ୍ତା ଆଜି ଏଇ ଜାଗାରେ ଯେହେତୁ ପ୍ରୋଗ୍ରାମ କରୁଛୁଁ, ଆମର ବ୍ରାହ୍ମଣୀ, ଡୁମେରପାଲି, ବଘିଆ, ଯେନ୍ଟା କି ଅନ୍ୟାନ୍ୟ ଅନ୍ୟ ଗାଁ ମାନକୁ ଆମର, ହଁ, ସବୁଆଡୁ। ତ ଯେନ୍ତା ସମସ୍ତେ ଉପସ୍ଥିତ ଅଛନ୍, ସେନ୍ତା ସେଇ ଯଜ୍ଞସ୍ଥଳୀକେ ସମସ୍ତେ ଆସିଥିଲେ। ଯେ ସେଇ ଜାଗାରେ ମୋର୍ ମା ଦେବକୀ ବି ଅଛେ, ଆର୍ ମୋର୍ ମା ଯଶୋଦା ବି ଅଛେ। ହଁ, ପିଲା, ସେଇ ସମୟରେ କୃଷ୍ଣ ବଇଛନ୍। ସେଇ ପୂଜାରେ ବଇଛନ୍। ସେ ଯଜ୍ଞରେ ବଇଲେ। ତୀର୍ଥସ୍ଥଳୀରେ ଶ୍ରୀ କୃଷ୍ଣକେ ବାବୁରେ, ଯେତେବେଲେ ବଇଛନ୍, ସେଇ ଜାଗାରେ କାଣା ହେଇଛେ? ମୋର୍ ମା ଦେବକୀ ବୋଲୁଛେ କୃଷ୍ଣ ହେଟା ମୋର୍ ପିଲା, ଆର୍ ଯଶୋଦା ବୋଲୁଛେ କୃଷ୍ଣ ମୋର୍ ପିଲା। ମୋର୍ ଦୁହି ମା ଘିଚା ହେଇକିରି ମାର୍ ଲାଗଲେ। ଇ ସମୟକେ ନାରଦ ପହଞ୍ଚିଲେ, ର, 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 ର। କାର ପିଲା ଯେ ପରୀକ୍ଷା କର୍ମା। କେନ୍ତା କରି ପରୀକ୍ଷା କଲେ? ବାବୁରେ, କାର ପିଲା ଯେ ପରୀକ୍ଷା କର୍ମା, ଦୁହି ମା ନି ଲଡ଼ ବୋଇଲେ। ଦେବକୀ ବୋଲୁଛେ କୃଷ୍ଣ ମୋର୍ ପିଲା କିନି, ଯଶୋଦା ବୋଲୁଛେ ମୋର୍ ପିଲା। ହଁ। ବାବୁରେ, ଏ ସମୟରେ କେନ୍ତା କରି ପରୀକ୍ଷା କଲେ? କେନ୍ତା କରି ପରୀକ୍ଷା କଲେ? ଆରେ ନାରଦ ବୋଇଲେ ମୋର୍ କଥା ମାନି, ଆରେ ଦୁରିଆ ଦୁରିଆ ରହ, ଆରେ ଦୁରିଆ ନୁ ଯାର ଖିରି ଯିବା ରେ, ସେ ବଲବା ମୋର୍ ପୁଅ। ବାବୁରେ, ମାତ୍ର 5-5 ହାତ। ଭାବ, ଇଟା ମୋର୍ ମା ଦେବକୀ। ହଁ। ଆର୍ ତୁଇ ମୋର୍ ମା ଯଶୋଦା। ହେନେ ରହ। ଆର୍ କୃଷ୍ଣକେ ମଝାମଝି ରଖିଦେଲେ। ଜାନଛୁ କି ନି? ବାବୁରେ, ଯାର୍ ଖିର୍ କୃଷ୍ଣ ନିକେ ପହଞ୍ଚିବା, ସେ ତାର୍ ପୁଅ ହେକା। ହଁ। କାଁ ବୋଇଲୁ? ହଁ, ହଁ। ବାବୁରେ, ଆରେ ନାରଦ ବୋଇଲେ ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ ଖିରି ଯିବାରେ ସେ ବଲବା ମୋର୍ ପୁଅ। ଦେବକୀ ପିଆଲା ଖିରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଛେ, ତା ସ୍ତନରୁ କ୍ଷୀର ନି ବାହାରଲା। ଜଣେ ପାଳିତ କରିଥିବା ମା, ତା ସ୍ତନରୁ କ୍ଷୀର ବାହାରବା କେଁ? ହଁ। ମାଟା କେନ୍ତା ହେଲେ ନି ବାହାରେ ଜାନଛୁ? କେନ୍ତା ହେଲେ ନି ବାହାରେ? 60 କି 70 ବରଷ ହେଇଯାଇଥିବା। ହଁ। ଆର୍ ମାଟା କେତେବେଲେ ବାହାରିବା ବୁଆ? ବାବୁରେ, ହେନ୍ତା ନୁହେଁ ସେ। ଆରେ ଦେବକୀ ପିଆଲା କ୍ଷୀର ନାଇଁ ଗଲା, ପୁଅ ପୁଅ ବୋଲି କେତେ ଲୋଡୁଥିଲା, ପୁଅ ପୁଅ ବୋଲି କେତେ ଲୋଡୁଥିଲା। ବାବୁରେ, ଯେତେବେଳେ ଦେବକୀ ଯଦି ଜଣେ ଜନ୍ମଜାତ କରିଥିସି ଗୁଟେ ଶିଶୁକେ, ତା ସ୍ତନରୁ କ୍ଷୀର ନି ବାହାରଲା, ଜଣେ ପାଳିତ କରିଥିବା ମା, ତା ସ୍ତନରୁ କ୍ଷୀର ବାହାରବା କାଏଁ? 25 କି 30 ଭିତରେ ହଉଥିବା। ହଁ, ହଁ। ବାବୁରେ, ଆର୍ ଗୋଟେ କଥା, ତେଣୁ କାଣା ହେଇଛେ? ବିରିହିନ୍ ମାର୍କେ କୁଲୁ ଚେପ୍ଟା। ତୁଇ ମୁଇଁ ଚୁରେଇ ଯାଇଥିବା, ତତେ ଯଦି ପହେଲା କରି ପୁଲିସ ନେବାର ମାର ପଡ଼ବା ବେଲେ, ମୁଇଁ କହିଦେଇଥିମି ନ ସିଆଡ଼େ। ହେନ୍ତା ନୁହେଁ ସେ। ଆରେ ରହି ଦହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିନି। ଆରେ ମୋର୍ ଖିରି ଘେଲା ଇନୁ ଯିବା କାଏଁ ଲୁ ଘୋଷା ମୁଇଁ ହେନି। ରହି ଦହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିନି। ଆରେ ମୋର୍ ଖିରି ଘେଲା ଇନୁ ଯିବା କାଏଁ ଲୁ ଘୋଷା ମୁଇଁ ହେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, ଖିରି ଯାଇ ଇଟୁଡ଼ା ଉଛଲି ଗଲା ରେ, ଖିରି ଯାଇ ଇଟୁଡ଼ା ଉଛଲି ଗଲା। ବାବୁରେ, ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମାକେ ବିପିନର ଲକ୍ଷେ ମୁଡ଼ି ଗାରେ ନବରଙ୍ଗିଆ ନଟବର। ହେମି ତ ଘନ କାଲିଆ, ମୁଇଁ ତ ମଜୁର ଚୁଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଇଟା ହଉଛେ କଳି ଯୁଗ। କଳିର ଭାବାର୍ଥ ହେଲା ଯେ କଳିକେ ଯୁଗ। କଳିର ଭାବ ଅର୍ଥ ହେଲା କଳିକେ ଯୁଗ। ପାଞ୍ଚଟା ଅକ୍ଷର, ଆର୍ କଳି ଯୁଗ ବେଲେ ଚାରିଟା ଅକ୍ଷର। କଳି ଯୁଗ, ଆର୍ କଳିକେ ଯୁଗ। ପାଞ୍ଚଟା। ତ ଏଇ ପାଞ୍ଚଟା ଆକୁ ଟିକେ ଦେଖିକରି ଚଲୁଥିବୁ ବେଲେ କେତେବେଲେ ଅସୁବିଧା ନି ପଡୁ। ବାବୁରେ, ତେଣୁକରି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଇଟା ହେଲା ମର୍ତ୍ତ୍ୟମଣ୍ଡଳ, ମନୁଷ୍ୟକେ କିଏ ପଚରଉଛେ? ହେଁ? ଦେବତା ହେଲେ ଇ ମରସି କଳି ଯୁଗେ। ବାବୁରେ, ତେଣୁକରି ଲନ୍ଫନ୍ଦିଆ ଜାଲମଲିଆ ଟାପଟପରିଆ ଚୋର, ଲନ୍ଫନ୍ଦିଆ ଜାଲମଲିଆ ଟାପଟପରିଆ ଚୋର, ମଧୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୁର। ପିଲାର ତ ଜାନି ଜାନି ହେଇଗଲାନ ବୟସ ହେରା, ଆର୍ କାଣାକେ ବସମା ଏନେ ଗାଁ ସାରା ମିଟିଂ କରମା। ବାବୁରେ, ଆରେ ଗାଇ ଚାଲେ ଗାନର ମିଠା, ବାଜନାର ମିଠା ଟପା। ଗାଇ ଜାନଲେ ଗାନର ମିଠା, ବାଜନାର ମିଠା ଟପା, ନାଚି ଜାନଲେ ଚାପର ମିଠା, ସୋଳକର ମିଠା ସଫା। ଯୁଗିର ମିଠା କଷା ପିତା, ଭୁଗିର ମିଠା ଘି। ଯୁଗିର ମିଠା କଷା ପିତା, ଭୁଗିର ମିଠା ଘି। ଆର୍ ତତୁଥିଲେ ତତଲା ଚାହା। କେତେ ପାର ହେଲାନ? ମୁଇଁ କହିଦେନି ହରିକେ, ବାରେ ପେଟ୍ ଗରମ ବାଜି ଯିବା ପିଲାମାନଙ୍କର, ତୁଇ ଚାହା ପାନି ବ୍ୟବସ୍ଥା ନି କରବୁ, ଯାହା ହେବା କିଛି ଦରକାର ନାଇଁ ନ, ଯାହା ହେବା ସକାଲୁ ଦେବୁ ବୋଇଲି। ବାବୁରେ, ସଖା, ତେଣୁ କରି କାଣା ହେଇଛେ ଜାନଛ କାଏଁ? ବାବୁରେ, ଆଗକେ ନି ବଢ଼, ତାର ପଛେ ମୁଇଁ କହେମି ନ। କାଁ ହେଇଛେ ଜାନଛ କାଏଁ? ଇଟା ହଉଛେ କଳିଯୁଗ। ଆରେ କଳିଯୁଗର ଭାବ ଅର୍ଥକେ ନେଇକରି ଗୁଟେ କଥାଟେ କହେମି। ଏ ଯାହା ଆର୍ କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ରେ ମୂଢ଼ ପାମର, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବୁରେ, କେତେବେଲେକେ ଦେଖିବେ? ଛବିଳ ମଧୁ ବର୍ଣ୍ଣବୋଧର କବି ଏକ ପ୍ରମାଣ ଦେଇଛନ୍। ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ପିଲା, ଯଦି ତୁଇ ଭଲ କର୍ମ କରିଛୁ, ଥିଲା ବୋ ଦେବେନ୍, ବଢ଼ିଆ ଲୋକଟେ। ବିଚରା କଥା ନି ପଡ଼େ ବୋଲବେ। ଆର୍ ଯଦି ତୁଇ କୁକର୍ମ କରିକିରି ମରି ଯାଇଛୁ, ବାବୁରେ, ଥିଲା ବୋ ହରି, ଚିଆଁ, ଚିଆଁ, ଚିଆଁ ମାନେ ଦି ଦି ପନ୍ନେକିରି 11 ଲୋକକେ ଖାପି ଦେସି ବୋଲିକିରି, ସେଟା ବି କଥା ପକାବେ। ବାବୁରେ, ହେ ବାବୁରେ, ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ, ଦିନେ ଦେଖିବେ ଲୁକେ। ଏ ଏ ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଯାହା କରୁଛୁ ତ ତୋର ଲାଗି କରୁଛୁ। ଏକେବାରେ ଲେସନ୍ ଛାଡ଼ିକିରି ପଲେଇ ଯିବୁ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖିବେ ଲୁକେ। ବାବୁରେ, କାହିଁ ଯେ ଜାନଛ କାଁ? ମୋର୍ ମାମୁଁ ଗୁଟେ ସୁନ୍ଦର ପ୍ରଶ୍ନଟେ ପଚରେଇଛନ୍ ଯେ ବାବୁରେ, ଯେତେବେଳେ କି ତମା ପାତ୍ରରେ କୃଷ୍ଣଙ୍କୁ ନେଲେ ସେଇ ମଥୁରାରୁ ଗୋପପୁରକେ, ଆଁ? ଯେତେବେଳେ କି ମଥୁରାରୁ ଗୋପପୁରକେ ନେଲେ, ହେଲେ ଗୋପପୁରରୁ ବିଜୁଳି କନ୍ୟାକେ କେନ୍ତା କରି ଆନଲେ? କାଏଁଥି ଆନଲେ? ହଏ, ହଏ। ବାବୁରେ, ମୋର୍ ପ୍ରଶ୍ନ ବି କହିଦେମା, ବାକି ଧୀରେ ଧୀରେ ଆଗକେ ଯିବାକେ ପଡବା। ସେନୁ କାଣା ହେଇଛେ? ଦିନଟେ ଭଗବାନ ଲୁକି କରି କାମଟେ କରିଥିଲେ। ହଁ, ହଁ, କରିଥିଲେ। ବାବୁରେ, ଆରେ ଲୁକି ଲୁକି କରି ମାରିଥିଲେ ରାମ, ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଆରେ ସେଥୁ ଲାଗି ବଲି ହେ ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ବାବୁରେ, ଯେତେବେଲେ ସେଇ ସୀତାକେ ଯେତେବେଲେ ରାବଣ ଚୋରେଇ କରି ପଲେଇ ଗଲା, ସେଇ ସମୟରେ କାଣା ହେଇଛେ? ରାମଚନ୍ଦ୍ର ସୁଗ୍ରୀବ ସଙ୍ଗେ ମୈତ୍ର ଭାବ କଲେ। ମୈତ୍ର ଭାବ ଯେତେବେଲେ କରିଛନ୍, ବାବୁରେ, ମୈତ୍ର ଦ୍ରୋହ ମହାପାପ। ଇଟା ଜାନିଥା, ମିତା ମାର୍ସାଟେ ବସଲୁ, ଆର୍ କେନ୍ ଜିନିଷ୍ ଦେବୁ ବୋଲେ ସେ ଜିନିଷ୍ ଆମେ ଟୁଣାବୁ, ଯେ ମାର୍ସା ଦେଇଥିତ କାଁ ବୋଲି। ସେନୁ ବଡ଼ ପାପ୍ ଆର୍ କେନ୍ଟା ନାଇଁ। ବାବୁରେ, ମନୁଷ୍ ମାଇଲେ ବି ପାପ୍ ହେତ୍କି ନି ହୁଏ, ମିତ୍ରକେ ଯଦି ତାକେ ଗର୍ବ କଲୁ କିବା ତାକେ ଛଳନା କଲୁ, ତାକେ ଯଦି ଇଜ୍ଜତ ହଙ୍କା, ତୋର ମାନେ ଇଜ୍ଜତ ଗଲା ଭଳିଆ କାମଟେ କଲୁ ବୋଲେ କେଭେ ବି ଦାନା ନି ଅଟେ। ତେଣୁକରି ବାବୁ, ଯେତେବେଲେ ସୁଗ୍ରୀବ ସାଙ୍ଗେ ମୈତ୍ର ଭାବ କଲେ ରାମଚନ୍ଦ୍ର, ସୁଗ୍ରୀବଙ୍କର ଶତ୍ରୁ କିଏ? ତାର ଦଦା ବାଲି। ବାଲିକେ ନି ମାଇଲେ କେତେବେଳେ ସୈନ୍ୟ ସାମନ୍ତ ରାମଚନ୍ଦ୍ର ନାଇଁ ପନ୍। ତ ମୈତ୍ର ଭାବ ଯେହେତୁ କରିଛନ୍, ମୈତ୍ରଙ୍କର ତାଙ୍କର ଦୁଃଖ ବି ଟିକେ ବୁଝବାର ଅଛେ। ତେଣୁକରି ବାଲିକେ କେନ୍ତା କଲେ? ଗୁଟେ ଲିମ୍ବ ଗଛ ଉହାଡ଼ ତଲେ ରାମଚନ୍ଦ୍ର ଲୁକିଲେ ଆର୍ ମାଇଲେ। ହେନ୍ତା ନୁହେଁ ସେ। ବାଲି ଆର୍ ରାମଚନ୍ଦ୍ର କିଛି ଶତ୍ରୁତା ନି ଥାଇ। ତୋର ମୋର ଯଦି ଶତ୍ରୁତା ଥିଲେ ବେଲେ କେନ ମୁହାଁମୁହିଁ ପିଟାପୁଟି ହେମା। ତୋର ମୋର ଯଦି ଶତ୍ରୁତା ନି ଥିବା, ଆର୍ ହରି ଯଦି ଡାକବା ମତେ, "ଆଇ ଦେମେନ ଢୋଲିଆକେ କୁଟୁମ ଆଉଛେ ବାଟେ ବଲବା" ବୋଲେ, ପୟାଡୁ ତତେ ପିଟମି, ଆଗାଡେ ନି ପିଟେ। କେନ୍ତା ବୋଲେ ତୁଇ ମୁଇଁ ଚିହ୍ନାର ଜନା ହେଇଛୁ ନା। ହଏ। ହେନ୍ତା ନୁହେଁ ସେ ବାବୁରେ। ତେଣୁକରି ରାମଚନ୍ଦ୍ର ଲୁକି କରି ସେ ଲିମ୍ବ ଗଛ ଉହାଡ଼ ତଲେ ବାଲିକେ ମାରିଥିଲେ। ହେଲେ ବାଲିର ପୁଅ ଅଙ୍ଗଦ ଚିନ୍ତା କଲା, ପ୍ରଭୁ, ତମେ ଭଗବାନଟେ ହେଇକିରି ମୋର୍ ବୁଆକେ ମାରିଦେଲ, ମୁଇଁ କିଛି ନି ଭାବି ପାରେ କି ନି କହିପାରେ। ହେଲେ ଯଦି ଆମର ଭଳିଆ ଲୋକଟେ ହେଇଥିତ ବୋଲେ ତମକୁ ସିଓର ମାରିଥିତି ବୋଇଲା। କେନ୍ତା ବୋଲେ? ତୋର ବୁଆକେ ଯଦି ପୁଲିସ ଆସିକିରି ପିଟବା ବୋଲେ ପୁଲିସକେ ତୁଇ ପିଟି ପାରବୁ କେଁ? ଉଦାହରଣ ହଉଛେ ହେଟା। ଭଗବାନ ମାଇଲେ ଯଦି ବାଲିକେ, ବାଲିର ପୁଅ ଅଙ୍ଗଦ ମାରି ପାରବା କେଁ ରାମଚନ୍ଦ୍ରକେ? ହେଲେ ମନ ଭିତରେ ନିଆଁଟା ଜଲୁଛେ। ବୋଲେ ସିଓର ମାରିଥିତି। ବାବୁରେ, ତେଣୁ କରି ଅଙ୍ଗଦର ମନର କଥା ରାମଚନ୍ଦ୍ର ସୋର ପାଇଲେ। ସେ ତ ଅନ୍ତର୍ଯ୍ୟାମୀ ପୁରୁଷ, ଆଗତ କଥା ସୋର ପାଏସନ୍। ବାବୁରେ ଅଙ୍ଗଦ, ତୋର ମନ ଭିତରେ ଯେ ନିଆଁଟା ଜଲୁଛେ, ହେ ନିଆଁ ଦ୍ୱାପର ଯୁଗରେ ସତ୍ ହେବା। ତୁଇ ସୁମନ୍ତ ଶବର ଘରନେ ଜନ୍ମ ହେବୁ, ଜାଲା ଶବର ରୂପରେ। ଆମେ କୃଷ୍ଣ ହେଇ ଜନ୍ମ ହେମି ଦ୍ୱାପର ଯୁଗରେ। ସୁମନ୍ତ ଶବର ଘରନେ ଜନ୍ମ ହେବା। ତାର ନାଁ ହେବା ଜାରା ଶବର। କାର ନାଁ ଜାରା ଶବର? ଅଙ୍ଗଦର ନାଁ। ବାବୁରେ, ତେଣୁ କରି ମୁଇଁ ଦ୍ୱାପର ଯୁଗରେ ଜନ୍ମ ହେମି କୃଷ୍ଣ ରୂପରେ। ମୋର ଯଦୁବଂଶକେ ମାରିକରି ମୁଇଁ ଶିଆଲି ଲଟାରେ ଦୁଲି ଦୁଲଲା ବେଲକେ ତୋର ଶରବିଦ୍ଧରେ ମୁଇଁ ମରମି ବୋଲିଥିଲି। ସେଥିଲାଗି ପୁଅ, ଲୁକିକରି କାମ ନି କରବୁ, ଯାହା ହେବା ମୁହାଁମୁହିଁ, ଫେସ୍ ଟୁ ଫେସ୍। ପଜାଡ଼ିଆ କାମ ନି କରବୁ ବାବୁରେ। ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥିଲାଗି ବଲି ସୁମନ୍ତ ଶବର, ଆରେ ମାୟା କଲା କାହ୍ନୁକେ ରେ ବାବୁ, ମାୟା କଲା କାହ୍ନୁକେ। ଦେଇଥିଲେ ପାଗି ବୁନିଥିଲେ ଦାଗି, ଦେଇଥିଲେ ପାଗି ବୁନିଥିଲେ ଦାଗି, ବୁନିଥିଲେ ଦାଗି, ବୁନିଥିଲେ ଦାଗି। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ଲୋକେ। ହେଟା ମୋର୍ ମିତବୁଆ, ଜାନିଛୁ କି ନି? ହେଟା। ଆର୍ ତୁଇ ବି ମିତବୁଆ ବଲବୁ ଆଜି ଦିନ। ବାବୁରେ, ଆର୍ ଦିନଟେ କାଣା ହେଇଛେ? 16-17 ବର୍ଷ ହଉଥିବା ପିଲା କିବା ଟୁକେଲ, ତାହାକୁ ଛିଁ ନି ପାରୁ ଦେଖବୁ। ହଁ, ବାବୁରେ, 16-17 ବର୍ଷ ହଉଥିବା, 16-17 ବର୍ଷ ହଉଥିବା ଟୁକେଲ କିବା ପିଲା ମଗ ମକେଇ ଯାଉଥିସନ୍। ସେ ଜୋରଟା ଜୋରି ମେତନ ହେସନ୍। ହେନ୍ତା ସେଇ ଗାନ୍ଧାରୀକେ ହେନ୍ତା 16-17 ବର୍ଷ ହଉଥିଲା, ଆର୍ ଦିନଟେ ବୁଲି ଯାଇଥିଲା ତାର ସହେଲି ମନକୁ ଧରିକରି, ମାନେ ତାର ସାଙ୍ଗ ମନକୁ ଦୁଇ ଚାରଟା ଧରିକରି। ଯେ କାଣା କଲା ବାବୁ, କାଣା କଲା ଜାନଛ? କଇଁଛ ମାନେ କେଛୋ, କେଛୋ 100ଟା ଅଣ୍ଡା ଦେଇଥିଲା। ଅଣ୍ଡା। ଯେ କାଁ କଲା ଗାନ୍ଧାରୀ ଜାନଛ? ଗୁଟେ ଅଣ୍ଡାକେ ଆନେ ଗୁଟି ଗୁଟ କରି, ଗୁଟ କରି ଅଣ୍ଡା କୁରକୁଟି କରି ମାରିଦେଲା। ସେ 100ଟା ଅଣ୍ଡାକେ ବିଲେଇ ଦେଲା। ଯେ ସେ କେଛୋ ଅଭିଶାପ ଦେଲା ଗାନ୍ଧାରୀକେ, ରେ ଗାନ୍ଧାରୀ, ହେ 100ଟା ଅଣ୍ଡା ଯେନ୍ ମୁଇଁ ଦେଇଥିନି, ହେ 100 ଅଣ୍ଡା ମୋର୍ 100ଟା ପିଲା ପାଇଥିତି। ଆର୍ ଯା ତୋତେ ଅଭିଶାପ ଦଉଛେ, ତୋର କୁଳରେ ବି 100ଟା ପୁତ୍ର ଜନ୍ମ ହେବେ, ଆର୍ ତୁଇ ବି ଫେରେ ପିଲାମାନଙ୍କର ମୁହଁ ନି ଦେଖୁ, ଗଲା ମୋର୍ ସେ ଆର୍ ନି ଦେଖୁ ବୋଇଲେ। ତେଣୁ କରି ଦୁର୍ଯ୍ୟୋଧନ ମାନେ 100 ଭାଇ ଗୁଟେ ହେଲେ ବଞ୍ଚିଲେ କାଁ? ହେଥିର୍ଗୁନୁ ଯେ ପାଞ୍ଚେ ପରମନ୍ଦ। ବାବୁରେ, ଯେଥାଏ ପର ନଟ ଖୁଟେ, ଗୋବିନ୍ଦ କାଟନ୍ତି କପଟେ। ବାବୁରେ, ମାରନ୍ତି କପଟେ। ସଖା, ତେଣୁ କରି କାର ପର ନିନ୍ଦାରେ ନି ଥିବୁ, ପର ନଟ ଖୁଟେ ନି ଥିବୁ, ତୁଇ ଯେନ୍ତା ଅଛୁ, ହେନ୍ତା ଚଲିକରି ଚାଲ, ଯେ ଇ କଲିଯୁଗକେ ତୁଇ ଲାଷ୍ଟ କରି ପାରବୁ। ଆର୍ କଲିଯୁଗର ହିସାବେ ଯଦି ଯାର୍ ଥାଏ ପର ନଟ ଖୁଟେ ଯଦି ଅଛୁ, ହେଲେ ତୁଇ ନଟ ଖୁଟେ ପଡ଼ିଯିବୁ, ହେଟା ଶନି ପାଇବାର ତୁଇ। ବାବୁରେ, କାଁ ହେଇଛେ ଜାନଛ? ଆରେ ଯବନର ଗରବେ ଗାନ୍ଧାରୀ ମାରଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ସେଥିଲାଗି ବଲି ତାର 100 ପିଲା, ଆର୍ ମଲେ ହେ ମହାଭାରତ ରେ ବାବୁ, ମଲେ ହେ ମହାଭାରତ। ଦେଇଥିଲେ ପାଗି ବୁନିଥିଲେ ଦାଗି, ଦେଇଥିଲେ ପାଗି ବୁନିଥିଲେ ଦାଗି, ବୁନିଥିଲେ ଦାଗି, ବୁନିଥିଲେ ଦାଗି। ଆରେ ଦେଇଥିଲେ ପାଇରେ, ବୁନିଥିଲେ ଦାଗି। ବାବୁରେ, କିଏ ଦେଇଥିଲା ଯେ କିଏ ପାଇଥିଲା? ଦେଇଥିଲେ ପାଇ ବୁନିଥିଲେ ଦାଗି। କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। ଆଠଟା। ପୁତ୍ର ଗତି ହୋ। ଆଠଟା, କୃଷ୍ଣଙ୍କର ଆଠଟା ସ୍ତ୍ରୀ ମାନେ ସେଟା ଅଷ୍ଟପାଟ ବଂଶୀ ଦ୍ୱାରିକାରେ କୃଷ୍ଣ ରଖିଥିଲେ। ବାବୁରେ, କୃଷ୍ଣଙ୍କର ଆଠଟା ସ୍ତ୍ରୀ ଯେତେବେଲେ ଥିଲେ, କାଣା ହେଲା ଜାନଛ? ଦିନଟେ କୃଷ୍ଣ ପରୀକ୍ଷା କଲେ, କେନ୍ ମୋର୍ ସ୍ତ୍ରୀ ମତେ କେତେ ଭଲ ପାଉଛେ ବୋଇଲେ। ବାବୁରେ, କାଁ ହେଇଛେ ଜାନଛ? ଯେତେବେଲେ କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ, ସେ ଆଠଟା ସ୍ତ୍ରୀକେ କୃଷ୍ଣ ପରୀକ୍ଷା କଲେ ଯେ ମୋର୍ କେନ୍ ସ୍ତ୍ରୀ ମତେ କେତେ ଭଲ ପାଉଛେ ବୋଇଲେ। ଆର୍ କେନ୍ତା କଲେ ଜାନଛ? ଚିହ୍ନିଆ ଗୁଟକେ ଟିକେ କାଟିଦେଲେ, ଟିକେ କାଟିଦେଲେ। ଯେତେବେଲେ କାଟି ଦେଇଛନ୍, ସେ ବୋଲଛେ, "ଯା ଲୋ ଟିକେ ରସି ବାନ୍ଧି ଦେବୁ କି ସୂତା ବାନ୍ଧି ଦେବୁ।" ଆର୍ ସେ ବୋଲଛେ, "ଯା ଲୋ ଟିକେ ବାନ୍ଧି ଦେବୁ।" ହେଲେ କେହେ ନି ଯିବାର କୃଷ୍ଣଙ୍କର ପାଖକେ, କୃଷ୍ଣ ଯେ ସିଂହାସନେ ବସିଛନ୍, ରକ୍ତ ଯେ ବହି ପଡୁଛେ। ହେଲେ ବାବୁ, ଇ ସମୟକେ ଦ୍ରୌପଦୀ ଯେତେବେଲେ ଦେଖି ପାଇଲା ଯେ ମୋର୍ ପୁଅର, ସରି, ମୋର୍ ଦଦାର ତାର୍ ମାନେ ଚିହ୍ନିଆ ଗୁଟେ ରକ୍ତ ବାହାରୁଛେ ବୋଲିକରି, ସେ କାଁ କଲେ ଜାନଛ? ତାର୍ କାନିପନ ଚିରି ଦେଇକରି, କାନିପନ ଯେତେବେଲେ ଚିରି ଦେଇକରି ତାର୍ ଚିହ୍ନିଆ ଗୁଟେ ନେଇକରି ବାନ୍ଧି ଦେଲା। ଯେ ଟିକେ ବସ୍ତ୍ର ଦେଲା ବୋଲି ଦୁଶାସନ ଉଲଗ୍ନ କଲା ବେଳକେ ଦ୍ରୌପଦୀକେ କୃଷ୍ଣ 100 କୋଟି ବସ୍ତ୍ର ପ୍ରଦାନ କରିଥିଲେ। ହେଲେ ତୁଇ ତ ପୁଅ ଟଙ୍କାଟେ ଖର୍ଚ୍ଚା ନି କରୁ, ଆର୍ ତତେ ବୋଲବୁ ହରିକେ ଖର୍ଚ୍ଚା ନି କଲା ବୋଲବୁ, ଇଏ ଦେବୁ। ବାବୁରେ, ତେଣୁ କରି ଯାହାକେ ଦେବୁ ତାହାକେ ଏକା ପାଇବୁ, ଯାହାକେ ଦେଇଥିବୁ ଜାନୁ ତାହାକେ ନାଇଁ, ତାନୁ ବି ପାଇବୁ। ବାବୁରେ, ସେଥିର୍ ଲାଗି ଦେଇଥିଲେ ପାଇବୁ, ନି ଥିଲେ ଦାୟୀ, ଦେଇଥିଲେ ପାଇବୁ, ନି ଥିଲେ ଦାୟୀ, ନି ଥିଲେ ଦାୟୀ, ନି ଥିଲେ ଦାୟୀ। ହେ ତୁକର ବିପିନର ଲେଖାକେ, ହେ ତୁକର ବିପିନର ଲେଖାକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହା ରୂପ ଯୌବନ ଦେଖି ତାହାର କାମ ବାଧାରେ ହୋଇ ଜର ଜର ଯେ ମନରେ ଭାବନ୍ତି ହରି। ରାଧିକା ଯୌବନ କେମନ୍ତେ ପାଇବି ନାରାୟଣ ନାରାୟଣ ହେ।